ହ୍ୟାଲୋ, ହାଏ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ମୁଇଁ ତ ବଢ଼ିଆ ଅଛେଁ। ମୋର୍ ତ ମା ଘରର୍ ଦିନ ବହୁତ ବଢ଼ିଆ ସେ ଯାଉଛେ। ଆଉ 2-3 ଦିନ ହିଁ ଅଛେ, ତାରପରେ ତ ମୁଇଁ ତାରପରେ ପଲାବି ହିଁ। ସୋ, ଆଜି ମୋ ଦାଦା ଭାବିର ଆନିଭର୍ସରୀ, ତ ସକାଳୁ ଜାଣା ଜାଣା କରିଥିଲି, ତ ଆଗକେ ବ୍ଲଗରେ ଆସିଯିବା। ତ ଏତେ ଆମେ ଏବେ ବାହାରିଛୁ ସମ୍ବଲପୁର, ଟିକେ ସମଲେଇ ମନ୍ଦିର ଯାଇକିନା ଆସିବୁ। ତ ଏବେ ଯେ ନୂଆ, ମାନେ ବହୁତ ସାରା ଅପଗ୍ରେଡେସନ୍ ହେଇଛେ ସମଲେଇ ମନ୍ଦିରରେ, କେତେ ହଲୁଛି ରେ ଦାଦା। ତ ହେଥିଲାଗି ବି ଭାବଲୁ ଗୋଟେ ଥର ବୁଲିକିରି ଆସମା। ତ ଆପଣମାନେ ବି ଚାଲୁନ୍ ମୋର୍ ସାଙ୍ଗେ, ସମଲେଇ ମନ୍ଦିର ଦେଖିକିନା ଆସବି ଆଉ ବ୍ଲଗକେ କଣ୍ଟିନ୍ୟୁ କରିମୁ। Let's get started. ଏଇଟା ପୂଜାରେ ଦେଇଥିଲେ। ବଡ଼, ବଡ଼, ବଡ଼। ମନ୍ନା, ମନ୍ନା, ମନ୍ନା। ମନ୍ନା, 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 ମନ୍ନା। ଛି, ଛି, ଗନ୍ଦା ବଚ୍ଚା। ଆମେ ପହଞ୍ଚି ଗଲୁ ସମଲେଶ୍ୱରୀ ମନ୍ଦିର। ଭିତରକେ ଯାଉଁ, ଦେଖୁ ଫୋନ୍ ଯଦି ଆଲାଉଡ୍ ଥିବା ତ ନେମା। ଓ, ଏଇଟା ଗେଟ୍ ନମ୍ବର 4 ଆଡ଼ୁ ଆମେ ଏଣ୍ଟ୍ରି କରଛୁଁ। ଦେଖୁ। ଭିତର ବି ସୁନ୍ଦର ହେଇଛେ। ରାତି ଭଲ ଲାଗୁଥିବ ବୋଧେ। ଖରା ଲେକିନ୍ ବହୁତ ହଉଛି। ଖରା ତ ହଉଛି। ବନ ଏଟା ତ ଭଲ୍, ହଁ। ସ୍ପେସ୍ ଇଟା ଅଛେ ନା, ଇଟା ମାନକେ ପୂଜା ହଉଥିବା। ହଁ ନନା, କେତେ ହାମା ହାମା ହଉଛୁ ଦେଖ ତ। ଏଟାକେ ଛାଡ଼ି ଦେ ତ, ଏଇନେ ଟିକେ ଖେଲବା। ବାବୁ, ଏଇ। ବହୁତ ସୁନ୍ଦର ବନିଛେ ଯେ। ବାବୁ, ସେ ହାଇ। ଖାଲି ସିକ୍ୟୁରିଟି, କେତେ ଭିଡ଼ ଦେଖ। ଏଟା ପାର୍କଟା ବନଲେ ଆଉ ଟିକେ ଭଲ ଲାଗବା ନା। ବାବୁ। ଆଏ, ଆଏ, ଆଏ। ପାପା। ଏ ଦେ, ପାପା। କିଏ ଏଟା? ବାବୁ। ହେଁ? ନାଇଁ, ସେ କର୍ଣ୍ଣର। ତ ସମଲେଇ ମନ୍ଦିର ଆସିଲା ପରେ ଆମେ ଏଟା ଅଟକିଥିନୁ କ୍ଲେ, ଏଟା କ୍ଲେ କି ସାଇଡ୍, ଏଟା ଯେନ୍ ଜଷ୍ଟ ସାଇଡ୍ରେ ଅଛି ରେଷ୍ଟୁରାଣ୍ଟଟା। ଆମେ ଏଟା ସେକେଣ୍ଡ ଟାଇମ୍ ଯାଇଥିଲି। ଖାନା ପିନା ଓଭରଅଲ୍ ମତେ ବଢ଼ିଆ ଲାଗଲା। ତାପରେ ଆମେ ସେନୁ ଖାନା ପିନା କରିକିନା ଘରକେ ଆସବାର୍ ଲାଗି ବାହାରି ଯାଇଥିଲୁ। ତ ଏଇଟା ଥିଲା ଆଜିର ମୋର ବ୍ଲଗ୍। ସୋ ଯଦି ବ୍ଲଗ୍ଟା ଭଲ ଲାଗଲା ତ ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍, କମେଣ୍ଟ କରବାକେ ବିଲକୁଲ ବି ନି ଭୁଲବେ, ଲାଇକ୍ କରୁନ୍ ଆଉ ଫ୍ୟାମିଲି ଆଉ ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। Thank you. ଏଖନୁ ଆଗକେ ବହୁତ ଭଲ୍ ଭଲ୍ ବ୍ଲଗ୍ ଦେଖବାର୍କେ ମିଲବା। So see you soon on next vlog.